ସୋ ହ୍ୟାଲୋ, ହାଏ, ନମସ୍କାର, ଯେତେ ଫ୍ରେଣ୍ଡସ୍ ମାନେ ଅଛନ୍, ସବକେ ରିଲାକ୍ସ ଟିକେ ଦରକାର। ଆଉ ଫ୍ରେଣ୍ଡସ୍ ମାନେ, ଆପଣ ମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଆଜି ମୁଇଁ ଗୁଟେ ନୂଆ ଏଣ୍ଟରଟେନମେଣ୍ଟ, ଗୁଟେ ଜବରଦସ୍ତ ଗୁଟେ ଭିଡ଼ିଓ ନେଇକରି ଆସିଛେଁ। ଯେନ୍ ଭିଡ଼ିଓ କି ଗୁଟେ ସାକ୍ଷାତକାର ଭିଡ଼ିଓ, ଆମର ଗୁଟେ ପଡ଼କାଷ୍ଟ, ଏ ପଡ଼କାଷ୍ଟ ଭିଡ଼ିଓ ଗୁଟେ ଆଜି ମୁଇଁ ବନାବାର୍ ଲାଗି ଯାଉଛେଁ। ଆଉ ଯେନ୍ ଆଜ୍ଞାକେ ଆଜି ମୁଇଁ ଆପଣମାନଙ୍କର ପାଖେ ନେଇକରି ଆସିଛେଁ, ଆଜ୍ଞାର ନାଁ ଟା କହିବି, କିନ୍ତୁ ନାଁ କହିବା ଆଗରୁ ତାଙ୍କର କିଛି ଜିନିଷ୍ କହିସି ଯେ କି ନାଟ୍ୟ ଜଗତରେ ତାକର୍ ରୋଲ୍ ହେଲା ସେମାନେ ହିରୋଇନ୍ ରୋଲ୍ କରସନ୍। ଆଉ ନାଟ୍ୟ ଜଗତରେ ବଢ଼ିଆ ବଢ଼ିଆ ସେମାନେ ନାଁ କମେଇଛନ୍, ବହୁତ ବଢ଼ିଆ। ଆଉ ପ୍ରାୟ କିଛି ଜାଗାରେ ସେ ବଢ଼ିଆ ପ୍ରାଇଜ୍ ବି ପାଇଛନ୍। ଆଉ ବହୁତ ଜାଗାରେ ସେ ସମ୍ମାନ ପାଇଛନ୍। ତ ମୋର୍ ଦର୍ଶକ ବନ୍ଧୁ ମାନଙ୍କର କିଛି କମେଣ୍ଟ ବି ଥିଲା କି ସେ ଆଜ୍ଞାକେ ଟିକେ ନେଇକରି ଆସନ୍, କି ସେ ଆକ୍ଟର କି ସେ କଳାକାରକେ ଟିକେ ନେଇକରି ଆସନ୍। ତ ଆଜି ମୁଇଁ ସେ ଆଜ୍ଞାକେ ଆମର୍ ଗାଁ ପାଖେ ତାକର୍ ପ୍ରୋଗ୍ରାମ ହେଲା, ଆଉ ସେନ ବି ଭିଡ଼ିଓ ମୁଇଁ ସୁଟ୍ କରିଛେଁ। ଆଉ ତାର୍ ସାଙ୍ଗେ ସାଙ୍ଗେ କିଛି ଗୋଟେ ସାକ୍ଷାତକାର ଗୋଟେ ଭିଡ଼ିଓ ବନାବାର୍ ଲାଗି ମୁଇଁ ଚେଷ୍ଟା କଲି। ସେଥିର୍ ଲାଗି ମୁଇଁ ଆଜି ଗୋଟେ ମୌକା ଆସଲା, ତ ସେଥିର୍ ଲାଗି ମୁଇଁ ଆଜି ସେ ଭିଡ଼ିଓ ବନାବାର୍ ଲାଗି ଆସଲି। ଆଉ ସେ ଆଜ୍ଞା ହେଲା ଯେନ୍ଟା କି ଆମର୍ ଲଛିପୁର ନାଟକର ଯିଏକି ହିରୋଇନ୍ ରୋଲ୍ କରସନ୍, ଆଉ ତାକର୍ ନାଁ ହେଲା ନବୀନ ନିଆଲ। ଆପଣମାନେ ପ୍ରାୟ ଲୋକ୍, ସବୁ ଲୋକ୍ ଜାଣିଥିବେ, ସେ ଗୋଟେ ମାନେ ଫେମସ୍ ହିରୋଇନ୍ ଏ। ଆଉ ମାନେ ଦେଖବାରେ ବି ବହୁତ ସୁନ୍ଦର, ହେନ୍ତା ଡ୍ୟାନ୍ସ ବି କରସନ୍, ହେନ୍ତା ଆକ୍ଟିଂ ବି କରସନ୍, ତାକର୍ ସବୁ କିଛି ବଢ଼ିଆ ଲାଗ୍ସି। ଆଉ ନା ପ୍ରାୟ ଜାଗାରେ ସେ ମାନେ କିଛି ଗୋଟେ ପ୍ରାଇଜଟା ଆଚିଭ୍ କରିଛନ୍। ତ ମୁଇଁ ଆଜି ସେ ଆଜ୍ଞାକେ ଭେଟାବାର୍ ଲାଗି ଯାଉଛେଁ। ତ ଫ୍ରେଣ୍ଡସ୍ ମାନେ, ଡେରି ନାଇଁ କରିକରି ଆଗକେ ବଢ଼ାବି। ଆପଣମାନକେ ମୋର୍ The Western Explore YouTube ଚ୍ୟାନେଲ୍ରେ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଏଣ୍ଡ ସ୍ୱାଗତ ଜଣାଉଛେଁ। ତ ଆସନ୍, ଆଜ୍ଞା ସାଙ୍ଗେ ଭେଟମା, ଦୁଇ ପଦ କଥା ହେମା। ଟିକେ ଆସନ୍। ଏ ଆପଣକେ ମୋର୍ ୱେଲକମ୍। ନମସ୍କାର। ନମସ୍କାର ସାର୍। ଆଉ ସାର୍, ଆଜି ଆପଣକେ ମୋର୍ The Western Explore YouTube ଚ୍ୟାନେଲ୍ରେ ଆପଣକେ ମୁଇଁ ଆଜି ସ୍ୱାଗତ କରୁଛେଁ। ଆଉ ଯେହେତୁ ସାର୍ ଆପଣର ବାବଦରେ କିଛି ଆମେ ଭଲ୍ ଭଲ୍ ଜିନିଷ୍ ଶୁନିଛୁ କି ଏ ବଢ଼ିଆ ବଢ଼ିଆ ଜାଗାରେ ଆପଣ ମାନେ ପ୍ରାଇଜ୍ ବି ପାଇଛନ୍। ହଁ। ଆଉ ନାଟ୍ୟ ଜଗତରେ ଗୋଟେ ଆପଣଙ୍କର ନାଁ ଅଛି ଯେ କି ମାନେ ହିରୋଇନ୍ ଆପଣ ଯେନ୍ ରୋଲ୍ କରସନ୍, ତ ଦେଖବାରେ ସୁନ୍ଦର, ଡ୍ୟାନ୍ସରେ ସୁନ୍ଦର, ତାର୍ ସାଙ୍ଗେ ଆପଣ ଯେନ୍ ଆକ୍ଟିଂ ଅଛି ସେନେ ବି ବଢ଼ିଆ ଆକ୍ଟିଂ କରସନ୍, ଆଉ ତାର୍ ସାଙ୍ଗେ ସାଙ୍ଗେ ବଢ଼ିଆ ପ୍ରାଇଜ୍ ପାଇଛନ୍। ତ ସେ ବିଷୟରେ ଆଜି କିଛି ଆମେ ଜାଣମା। ଠିକ୍ ଅଛି। ତ ସାର୍, ପହେଲା ମୁଇଁ ଆପଣକେ ପଚରାବି, ମୁଇଁ ଆଜି ଯେନ୍ ଆପଣକେ ଏଇ ଜାଗାକେ ଡାକିଛେଁ, ତ ଗୋଟେ ନାଟ୍ୟ ଏଇ ଜଗତର ବାବଦରେ ହିଁ କଥା ହେବାର୍ ଲାଗି ଦୁଇ ପଦ ମୁଇଁ ଆପଣଙ୍କ ପାଖକେ ଆଇଛେଁ। ଠିକ୍ ଅଛି ସାର୍। ତ ପହେଲା ଆପଣଙ୍କର କିଛି ପରିଚୟ ଆମେ ଦର୍ଶକ ବନ୍ଧୁମାନକେ ଦେମା। ଠିକ୍ ଅଛେ, ମୁଇଁ ପହେଲା ମୋର୍ ପରିଚୟ ଦେଇ ଦଉଛେଁ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେଁ ନବୀନ କୁମାର ନିଆଲ, ମୋର୍ ଗାଁ ଅଇଲାଜୋର, ବ୍ଲକ ଧର୍ମଗଡ଼। ଆଉ ସାର୍, ଆପଣଙ୍କର ପରିବାର କେନ୍ତା ଅଛନ୍? ମୋର୍ ପରିବାର ତ ଏବେ ପୁରା ଭଲ୍ ଅଛନ୍। ଆଜ୍ଞା। ହଁ। ଆଉ ପରିବାରରେ ତ ଆମର୍ ସବୁ ଅଛନ୍ ବୋଇଲେ ଦେଖନ୍, ମୋର୍ ତ ଏବେ ମୋର୍ ବାପା ଏବେ 2 ବର୍ଷ ହେଲା ଡେଥ୍ ହେଇଗଲେ ନା। ଆଜ୍ଞା। ମା ଅଛନ୍, ଭଉଣୀ ଦୁଇଟା ଅଛନ୍, ଫେର୍ ମୋର୍ ବଡ଼ ବାପା, ବଡ଼ ମା, ଆଜ୍ଞା, ବଡ଼ ଭାଇ, ଭାଉଜ ଅଛନ୍। ଆଜ୍ଞା। ତ ଆପଣ ଗୋଟେ ଖୁସି ପରିବାର ବିଲଙ୍ଗ କରସନ୍। ହଁ। ବହୁତ ବଢ଼ିଆ, ଆପଣକେ ମା ମାଣିକେଶ୍ୱରୀ ସବୁବେଲେ ଭଲ୍ ରଖିଥାନ୍। ତ ଏବେ ଜାନମା ଆପଣଙ୍କର କିଛି ଏଜୁକେସନ୍ ବିଷୟନେ। ଆପଣ ଇ ଯେନ୍ ଏ ପ୍ଲାଟଫର୍ମକେ ଆଇଲେ, ଏନେକେ ଆସବା ଆଗରୁ ତ ପଢ଼ାପଢ଼ି କେତେ କରିଛନ୍ ଆପଣ? ପଢ଼ାପଢ଼ି ତ ମୋର୍ +2। ବହୁତ ବଢ଼ିଆ। +2 କମ୍ପ୍ଲିଟ୍ ହେଇଛେ। ବହୁତ ବଢ଼ିଆ। ଆଉ ପହିଲା ତ ଜାନମା ଆଜ୍ଞା କି ଆପଣ ଏ ନାଟ୍ୟ ଜଗତକେ କେନ୍ତା ଆସିଲେ? ନାଟ୍ୟ ଜଗତକେ ଆସବାଟା ତ ଇଟା ମୋର୍ ଆକ୍ସିଡେଣ୍ଟ ବୋଇଲେ ଚଲେ। ବୋଇଲେ ଗୁଟେ ଆକ୍ସିଡେଣ୍ଟଲି ମୁଇଁ ନାଟ୍ୟ ଜଗତରେ ମୁଇଁ ଏନ୍ତା ପାଦ୍ ଦେଇଛେଁ। ଆଜ୍ଞା। ଯେ ଆମର୍ ଗାଁରେ ଗୁଟେ ନାଟ୍ ଥିଲା, ଆଜ୍ଞା। ଶୁନି ବି ଥିବେ, ଆଜ୍ଞା। ଦାନବୀର ହରିଶ୍ଚନ୍ଦ୍ର ବୋଲି ଗୁଟେ ନାଟ୍ ଗୁଟେ ଥିଲା। ଆଜ୍ଞା। ସେଟାକେ ଲେଖିଥିଲେ ଆମର୍ ପୂର୍ଣ୍ଣଚନ୍ଦ୍ର ସାହୁ ଆଜ୍ଞା, ଆମର୍ ଗାଁର ଗୁରୁ ଏକା। ଆଜ୍ଞା। ତ ସେ ନାଟ୍ରେ ମତେ ଭୂମିକାରେ ଗୋଟେ ରୋହିତ ରୋଲ୍ ଗୋଟେ ଦେଇଥିଲେ। ଆଜ୍ଞା। ତ ସେ ଟାଇମ୍‌ରେ ମୁଇଁ 7 କ୍ଲାସ୍ ପଢୁଥିଲି। ଆଚ୍ଛା। ସେ ଟାଇମ୍‌ରେ ମୁଇଁ ନାଟ ବାବଦରେ କିଛି ବି ନାଇଁ ଜାଣିଥି। ଆଜ୍ଞା। ତ କିଛି ବି ନାଇଁ ଜାଣିଥି, ଫେର୍ ମୁଇଁ ଏନ୍ତା ରିହର୍ସାଲ୍ ମାନେ ହୁଏ ଆମର୍ ଗାଁରେ ଏକା। ଆଜ୍ଞା। ତ ପିଲାମାନେ ଯାହନ୍ ସେ ଗାଁର ଆଖଡ଼ାରେ ଯାହା ବି ରିହର୍ସାଲ୍ କରନ୍। ତ ସେ ଜାଗାକେ ବି ମୁଇଁ ଯାଏ, ଆର୍ ବସେ ଆର୍ ଦେଖେ। ତ ଏଇ ହିସାବରେ ମୁଇଁ ଯାଇକିନା ଗୋଟେ ଦିନ ଦେଖୁଥିଲି, ଆର୍ ସେ ପିଲାମାନେ ଟିକେ ଆମେ ନି ନାଟ ଲାଇନ୍‌କେ ନାଇଁ ଯାଉ ବୋଲିକିନା ସେମାନେ ଟିକେ ଦୂରେଇ ଗଲେ। ଆଜ୍ଞା। ତ ମୁଇଁ ହେନା ବସିଥିଲି, ହେ ଜାଗାରେ ମୁଇଁ ବସିଥିଲି। ଆଜ୍ଞା। ତ ମତେ ବି କହେଲେ, ତମେ ଟିକେ ଗୀତ୍ ଟିକେ ଗାଇ ଦେଖନି ବେଲେ। ମୁଇଁ ହେନ ଗୀତ୍ ଗୋଟେ କହିଥିଲି। ଆଜ୍ଞା। ତ ସେ ଜାଗାନେ ସେମାନେ ଡିସାଇଡ୍ କଲେ ଯେ ନାଇଁ, ଆମେ ତମକେ ଏକା ଇନ ଛୋଟ ରୋଲ୍ ଗୋଟେ ଦେମୁ, କରବ କି କେନ୍ତା ବୋଲିକିନା କହିଥିଲେ। ଆଜ୍ଞା। ତ ସେ ଜାଗାରେ ମୁଇଁ ଟିକେ ଚୁପ୍ ପଡ଼ି ଯାଇଥିଲି। ତ ମୁଇଁ ନୂଆ ନୂଆ କି ନାଇଁ? ନୂଆ ନୂଆ ତ କିଛି ବି ନି ଜାନିଥି। ଆଜ୍ଞା। ତ ଫେର୍ ଘରେ ବି ଟିକେ କହେଲେ। ହଁ। ଘରେ ବି ଟିକେ କହେଲା କି ଫେର୍ ଆମର୍ ଘରେ ବି ତ ଗୋଟେ କଳାକାର ମାନେ ବି ଅଛନ୍। ଆଚ୍ଛା, ହଁ। ମୋର୍ ବୁଢ଼ା ଦାଦା, ମୋର୍ ବଡ଼ ବାପା, ମୋର୍ ବାପା, ସମସ୍ତେ ଗୋଟେ ଗୋଟେ କଳାକାର ଥିଲେ। ଆଜ୍ଞା। ତ ସେ ଟାଇମ୍‌ରେ ମୁଇଁ କହିଥିଲି, ମୁଇଁ ତ ପଢୁଛେଁ ଏବେ, ଲାଇନ୍‌କେ ମୁଇଁ ନାଇଁ ଯାଏ ବୋଲିକିନା ଭାବୁଥିଲି। ଆଜ୍ଞା। ଫେର୍ ଆମର୍ ଘରେ ନେ ଫୋର୍ସ କଲେ, ଆଜ୍ଞା, ଯେ ନାଇଁ, ଭଲ୍ କରବା ଆରୁ ଭଲ୍ ଆଗକେ ବି ତାର୍ ଇଏ ହେବା। ଆଜ୍ଞା। ତ ହେ ହିସାବରେ ଆମର୍ ଘରେ ବି ତ ସପୋର୍ଟ କଲେ। ଆଜ୍ଞା। ଫେର୍ ବି ଗୋଟେ ଧ୍ୟାନ ଦେଇକିନା କହୁଥିଲେ ଯେ ପାଠ ଆଡ଼େ ବି ଧ୍ୟାନ ଦେବାର ଅଛି, ଫେର୍ ଆମର୍ ଇ ଲାଇନ୍ ଆଡ଼େ ବି ଟିକେ ଧ୍ୟାନ ଦେବାର ଅଛି। କଳାକାର ଲାଇନ୍ ଆଡ଼େ। ହଁ, କଳାକାର ଲାଇନ୍, ହଁ। ତ ବହୁତ ବଢ଼ିଆ, ସେନୁ ଆପଣ ଷ୍ଟାର୍ଟ କଲେ। ହଁ, ସେନୁ ମୁଇଁ ଷ୍ଟାର୍ଟ କରିଥିଲି। ତ ପହେଲା ଆପଣ ଯେନ୍ ନାଟରେ ଆକ୍ଟିଂ କଲେ, ସେ ନାଟର ନାଁ କାଣା କହିଲେ? ଦାନବୀର ହରିଶ୍ଚନ୍ଦ୍ର। ଦାନବୀର ହରିଶ୍ଚନ୍ଦ୍ର। ସେନ କେତେ ବର୍ଷ କାମ କଲେ? ସେନ ମୁଇଁ 5 ବର୍ଷ ଖଣ୍ଡେ କାମ କଲି। 5 ବର୍ଷ ଖଣ୍ଡେ? ହଁ, 5 ବର୍ଷ ଖଣ୍ଡେ। ମାନେ ଏ ଯେନ୍ ଟାଇମ୍‌ରେ 7 କ୍ଲାସ୍ ପଢୁଥିଲେ? ହଁ। ବହୁତ ବଢ଼ିଆ, ବହୁତ ବଢ଼ିଆ ଷ୍ଟ୍ରଗଲ୍ କରିଛନ୍ ଆଜ୍ଞା। ହଁ। ଆଉ ଦେନ୍ ସେନୁ ଆପଣ ନେକ୍ସଟ କେନ୍ ନାଟକେ ଗଲେ? ସେନୁ ଦେଖନ୍, ସେ ଯେତେବେଲେ ତ ମୁଇଁ ଛୋଟ୍ ଥିଲି, 7 କ୍ଲାସ୍ ପଢୁଥିଲି, ଫେର୍ 5 ବର୍ଷ ରନିଂ ହେଲା। ଯେତେବେଲେ ରନିଂ ହେଲା, ବର୍ଷେ 2 ବର୍ଷ ଏନ୍ତା ରହିଗଲି। ଆଜ୍ଞା। ତାପରେ ଆମର୍ ଗାଁନେ ଆର୍ ଗୋଟେ ବହି ଆନଲେ। ଆଜ୍ଞା। ଯେନ୍ ବହି କି ଆମ ଡମ୍ବରୁଧର ବାଗ ଆଜ୍ଞା ଲେଖିଥିଲେ, ଆଜ୍ଞାକେ ନମସ୍କାର ହେ। ନାଗଜ୍ୟୋତି, ମୋ ସ୍ୱାମୀ ଅଟନ୍ତି ତୁମର ପତି। ଆଜ୍ଞା। ସେ ବହି ଆମର୍ ଗାଁରେ ଆଣିଥିଲେ। ତ ସେ ଟାଇମ୍‌ରେ ମୁଇଁ ଛୋଟ୍ ଥିଲି, ଆଜ୍ଞା। ଫେର୍ ବଢ଼ିଗଲି। +2 ଯେତେବେଲେ ମୋର୍ ଆରମ୍ଭ ହେଇଥିଲା, ସେ ଟାଇମ୍‌ରେ ଭାବଲେ କି ଗାଁର ଲୋକ୍, ନି, ଏବେ ତ ସେ ବଡ଼ ହେଇଗଲା ନା, ତାକେ ହିରୋଇନ୍ ରୋଲ୍ ଦେମା ବୋଲିକିନା କହିଲେ। ତ ସେ ଜାଗାରେ ମତେ ହିରୋଇନ୍ ରୋଲ୍‌ରେ ଚଏସ୍ କରିଥିଲେ। ହଁ, ନିହାତି ଆପଣଙ୍କର ଭଏସ୍ ବି ଅଛେ, ଦେଖବାକେ ବି ସୁନ୍ଦର। ତ ଯେନ୍ ଆଜ୍ଞା ଆମେ ଡିସିଜନ୍ ନେଲେ, ଏକଦମ ବଢ଼ିଆ ଡିସିଜନ୍ ନେଲେ। ହଁ। ତ ଏବେ ଜାନମା ଆଜ୍ଞା କି ଆପଣ ଯେନ୍ ଲଛିପୁର ନାଟରେ ଏବେ ଯେନ୍ ଅଛନ୍, ତ ଲଛିପୁର ନାଟକେ କେନ୍ତା କରି ଆସଲେ? ଲଛିପୁର ନାଟକେ ତ ମୁଇଁ ଦେଖନ୍, ଯେତେବେଲେ ଆମର୍ ମୁଇଁ ବୋର୍ଡିଂରେ ପଢୁଥିଲି, ଆଜ୍ଞା। ତ ସେ ବୋର୍ଡିଂ ଟାଇମ୍‌ରେ ଆମର୍ ଅଶୋକ କୁମାର କର, ଆଜ୍ଞା। ଯେନ୍କି ଆମର୍ ନାଲ ବଜାସନ୍, ସେ ଦାଦାକେ ନମସ୍କାର ହେ। ଆରେ ଆମର୍ ଗାଁର ଏକା ନା, ସେମାନେ ବୋର୍ଡିଂରେ ହିରୋ ରୋଲ୍ କରିଥିଲେ ଡୋଲେଶ୍ୱର ସାହୁ ବୋଲବା ଲୋକ୍। ଆଜ୍ଞା। ତ ସେମାନେ ଦୁଇ ଲୋକ୍ ଭାବିକିନା ମତେ ଲଛିପୁରକେ ଆଣିଥିଲେ। ଆଣିଥିଲେ, ହଁ। ହଁ। ତ ସେ ଟାଇମ୍‌ରେ ମୁଇଁ ଲଛିପୁରକେ ଏଣ୍ଟ୍ରି କରିଥିଲି। ବୋଇଲେ ତାକର୍ ହାତ ଅଛେ ଇନ? ହଁ, ତାକର୍ ହାତ ଏକା ଅଛେ ଇନ। ବହୁତ ବଢ଼ିଆ। ଆଉ ଲଛିପୁର ନାଟରେ ଆପଣକେ କେତେ ବର୍ଷ ହେଲା? ଲଛିପୁରରେ ମତେ ହେଇଯିବା ନା 4 ବର୍ଷ ଖଣ୍ଡେ ହେଇଗଲା। 4 ବର୍ଷ ହେଇଗଲା। ବହୁତ ବଢ଼ିଆ। ତ ଏଇ ଲଛିପୁର ନାଟରେ ଆପଣକେ କାମ କରି କରି କେନ୍ତା ଫିଲିଂ ଲାଗ୍ସି, ମାନେ କେନ୍ତା ମଜା ଲାଗ୍ସି? ଲଛିପୁରରେ କହବାକେ ଗଲେ ତ ମାନେ କି କେତେ ଦୁଃଖ, କେତେ ଖୁସି? ମତେ ତ ଖୁସି ଏକା ଲାଗ୍ସି। ବେଲେ ଦେଖନ୍, ମୁଇଁ ଗୋଟେ ଜାଗାରେ 4 ବର୍ଷ ରହିଲି ନା, ବେଲେ ଆପଣ ବି ଅନୁଭବ କରିପାରୁଥିବେ ଯେ ମୁଇଁ କେତେ ଖୁସି ନାଇଁ ଥିବି ସେ ଜାଗାରେ। ହଁ। ତ ଯେତେ ବି ଆମର୍ ଆର୍ଟିଷ୍ଟ ମାନେ ଅଛନ୍, ଆମର୍ ଗୁରୁ ଯେନ୍ ମାନେ ଅଛନ୍, ସବୁ ଆମର୍ ମ୍ୟୁଜିକ୍ ଷ୍ଟାଫ୍, ସମସ୍ତେ ମତେ ସପୋର୍ଟ କରସନ୍। ସେଥିର୍ ଲାଗି ଏକା ମୁଇଁ 4 ବର୍ଷ ଇ ଜାଗାରେ ଲଛିପୁର ଅନୁଷ୍ଠାନରେ ଏକା ରହିଛେଁ। ଆର୍ ଆଗକେ ବି ରହିବି। ଆଗକେ ବି ରହିବି। ବୋଲେ ସବକର ଗୋଟେ ଏକତା ଅଛେ। ହଁ, ସମସ୍ତଙ୍କର ଏକତା ଅଛେ। ସବୁ ଲୋକ୍ ମିଶିକରି ଅଛନ୍ ବୋଲିକରି ଆପଣ ଗୋଟେ ଜାଗାରେ ଏତ୍କି ଦିନ ସ୍ଥାୟୀ ହେଇକରି ଅଛନ୍। ହଁ କି ନାଇଁ? ହଁ। ବହୁତ ବଢ଼ିଆ। ତ ନାଟଟା ଆଜ୍ଞା, ଆପଣଙ୍କର ନାଟ ମୁଇଁ ମାନେ ଶୁନବାର୍ ଲାଗି ପାଇସି କି ମାନେ ପିକଅପ୍ ବହୁତ ନେସି, ମାନେ କଣ୍ଟିନ୍ୟୁ ପ୍ରାୟ ପ୍ରୋଗ୍ରାମ ଚାଲସି। ହଁ, କଣ୍ଟିନ୍ୟୁ ପ୍ରାୟ ପ୍ରୋଗ୍ରାମ। ତ ଏବେ ଯେନ୍ ଆମର୍ ଏ ପବିତ୍ର ଗଣେଶ ପୂଜା, ମାନେ ଗଣେଶ ପୂଜାରୁ ହିଁ ଷ୍ଟାର୍ଟ ହେଇଯାଏସି ନାଟକ। ହଁ, ଗଣେଶ ପୂଜାରୁ ଆମର ଷ୍ଟାର୍ଟ ହେଇଯାଏସି। ତ ଲାଷ୍ଟ ଆମର୍ ଜାନୁଆରୀ ଫେବୃଆରୀ ତକ୍ ରହିସି। ତ ଏତ୍କି ଭିତରେ କେତେଟା ଖଣ୍ଡେ ଷ୍ଟେଜ୍ ଆପଣ ଆସନ୍? ଆମର୍ ଯେତେ ଆମର୍ ଗୁଟେ ଇୟର୍ସକେ, ହଁ, ଆମର୍ ଆମର୍ ଗୁଟେ ଇୟର୍ସକେ ଆମର୍ ହେଇଯାଏସି, 150 ଖଣ୍ଡେ ପ୍ରୋଗ୍ରାମ୍ ହେଇଯାଏସି। ଗଲା ବର୍ଷ ଆମେ କରିଥିଲୁ, 135ଟା ଖଣ୍ଡେ କରିଥିଲୁ। ତ ଇ ବର୍ଷ 135? ହଁ, 135ଟା ଖଣ୍ଡେ କରିଥିଲୁ। ଇ ବର୍ଷ ତ ଟିକେ ଭଲ୍ ଅଛେ ବୋଲନ୍। ଆଗକେ ଆମେ ବି ଚାହୁଁଛୁ ଯେ କେନ୍ତା କିନା 200 ପ୍ଲସ୍ ବି ହେଇପାରେ ବୋଲିକିନା ଆମେ ଭାବୁଛୁ। ଏବେ କେତେ ଖଣ୍ଡ ଗଲାନ? ଏବେ ତ ଆମ 70ଟା ଖଣ୍ଡେ ପୁରି ଗଲାନ। ଆରାମସେ ହେଇଯିବା ଆଜ୍ଞା, ସାଙ୍ଗେ ଟାଇମ୍ ଅଛି। ହଁ। ସାଙ୍ଗେ ଟାଇମ୍ ଅଛି, ଆରାମସେ ହେଇଯିବା। ଆଉ ମୋର୍ କଥା କହିବି ବୋଲେ ତ ମୁଇଁ କେବେ ନାଇଁ ଦେଖିଥିଲି ଲଛିପୁର ନାଟ୍। ଆଜି ଫାର୍ଷ୍ଟ ଟାଇମ୍ ଦେଖିଲି ଆଉ ବହୁତ ଭଲ୍ ଲାଗଲା। ଆଉ ଖାସ୍ କରି ଫ୍ରେଣ୍ଡସ୍, ମୁଇଁ ହିରୋଇନ୍କେ ଦେଖବାର୍ ଲାଗି ଆସିଥିଲି। ଆଉ ତାକର୍ ସାଙ୍ଗେ ଦୁଇ ପଦ୍ କଥା ହେବାର୍ ଲାଗି ବି ଲଛିପୁର ନାଟ୍କେ ଆଇଥିଲି। ଯେହେତୁ ଗୁଟେ ଜିନିଷ୍ ମାନେ ମୋର୍ ସୌଭାଗ୍ୟ କି ଆଜି ଆମର୍ ଗାଁ ପାଖେ ହେଲା ବୋଲିକିରି ଆଜି ଇ ଜିନିଷଟା ହେଇପାରଲା କି ଇ ଭିଡିଓ ହେଇପାରଲା। ତ ଏବେ ଜାନମା ଆଜ୍ଞା, ମୁଇଁ ଆର୍ ଗୁଟେ କଥା ଶୁଣିଥିଲି, ସେଟା କେନ୍ ଗାଁ କାଣା, ମୁଇଁ ସେଟା ଭିଡିଓ ବି ନାଇଁ ଦେଖବା, ବଟ୍ ମତେ ଯେତେ ବି ଆମର୍ ୟୁଟ୍ୟୁବର ମାନେ ଅଛନ୍, ସେମାନେ ମତେ କହିଥିଲେ କି ଲଛିପୁର ନାଟକର ଯିଏ କି ହିରୋଇନ୍ ରୋଲ୍ କରସନ୍, ଯିଏ କି ଆମ ନବୀନ ନିଆଲ ଭାଇ, ସେ ଗୋଟେ କେନ୍ ନାଟରେ ଗୋଟେ ପ୍ରାଇଜ୍ ପାଇଥିଲେ। ହଁ। ସେ ପ୍ରାଇଜ୍ ବିଷୟରେ କିଛି ମାନେ କହନ୍, ସେଟା କେନ୍ତା ପ୍ରାଇଜ୍ ପାଇଥିଲେ ଆର୍ କେତେ ପ୍ରାଇଜ୍ ପାଇଥିଲେ ଆର୍ ଦର୍ଶକକେ କାଣା ମଜା ଲାଗଲା ଆର୍ କେନ୍ ସିଜନରେ ସେଟା ନାଟ ହେଇଥିଲା ଆର୍ ସେନେ ପ୍ରାଇଜ୍ ପାଇଥିଲେ, ସେଟା ଟିକେ ବୁଝିବେ। ଠିକ୍ ଅଛି, ମୁଇଁ କହିଦଉଛେ। ଦେଖନ୍, ଯେତେବେଲେ ଆମେ ଲଛିପୁର ଅନୁଷ୍ଠାନରେ ଅଛେ, ତ ଏଇ ହିସାବରେ ମୁଇଁ ଯେତେବେଲେ ମୋର୍ ଅପରେସନ୍ ଥିଲା ସେ ଟାଇମ୍ରେ। ଅପରେସନ୍? ହଁ, ମୋର୍ ଭେନ୍ ଚୌକି ଥିଲା ସେ ଟାଇମ୍ରେ, ମୁଇଁ ପ୍ରୋଗ୍ରାମ୍ ନାଇଁ କରିଥି। ମୋର୍ ଦଶହରା ପ୍ରୋଗ୍ରାମ୍, ନେକ୍ସଟ ଇୟର୍ ମୁଇଁ ପ୍ରୋଗ୍ରାମ୍ ନାଇଁ କରିଥି ନା। ତ ଯେତେବେଲେ ମୁଇଁ ଲଛିପୁରକେ ଆଉ ଥରେ ଏଣ୍ଟ୍ରି କଲି, ଏଣ୍ଟ୍ରି କଲେ, ହଁ। ଏଣ୍ଟ୍ରି କଲି, ସେ ଟାଇମ୍ରେ ଆମର୍ କାର୍ତ୍ତିକ ପୂର୍ଣ୍ଣି ଚାଲିଥିଲା। ସେ ଟାଇମ୍ କାର୍ତ୍ତିକ ପୂର୍ଣ୍ଣି ଟାଇମ୍ରେ? ହଁ, କାର୍ତ୍ତିକ ପୂର୍ଣ୍ଣି ଟାଇମ୍ରେ ଚାଲିଥିଲା ଆମର୍, ଆସିଥିଲି ସେ ଟାଇମ୍ରେ, ଫାଷ୍ଟ ଏକା ଆସିଥିଲି। ତ ସେନ ମୁଇଁ ମୁଙ୍ଗଝେର୍ ଏକା ଫାଷ୍ଟ ପ୍ରୋଗ୍ରାମ୍ କରିଛେ ସେନ। ହଁ, ହଁ, ହଁ। ତ ସେ ଜାଗାରେ ମତେ କେନ୍ ଗାଁ କହିଲେ? ମୁଙ୍ଗଝେର୍, ଦେଭୋଗ ପାଖର ମୁଙ୍ଗଝେର୍ ଗାଁରେ। ଦେଭୋଗ ପାଖର ମୁଙ୍ଗଝେର୍। ହଁ। ତ ସେ ଜାଗାରେ ମୁଇଁ ଫାଷ୍ଟ କରି ମୁଙ୍ଗଝେର୍ ଗାଁନେ ପ୍ରୋଗ୍ରାମ୍ କରିଥିଲି। ତ ସେ ଟାଇମ୍ରେ ମତେ ଦେଖିଥିଲେ, ଆମର୍ ନାଟକେ ବି ଦେଖିଥିଲେ ନା। ତ ପ୍ରାୟ ଲୋକମାନେ, ଗାଁର ଲୋକମାନେ ଟିକେ ଦେଖି ନି ପାରି। ତ ଲୋକମାନର କହେବା ହିସାବରେ, ନାଇଁ, ନାଟ ଭଲ୍ ଲାଗୁଛେ, ଆର୍ ଗୋଟେ ଥର ବି ଆନମା ବୋଲିକିନା କହେଲେ ସେମାନେ। ତ ନେକ୍ସଟ ଥର ଆର୍ ଗଲୁ। ସେନ ତା ପଛେ ମାସେ 1.5 ମାସ ଖଣ୍ଡେ ସେନ ଗଲୁ। ଓହୋ। ତାପରେ ସେନ ଟିକେ ମୁଇଁ ଭଲ୍ ହେଇଯାଇଥିଲି ନା, ତ ପରଫରମାନ୍ସ ଟିକେ ଭଲସେ ମୁଇଁ ଫାଷ୍ଟ ଟାଇମ୍ରେ ମୁଇଁ ଟିକେ ଦେଇ ନି ପାରିଥିଲି। ତ ସେକେଣ୍ଡ ଟାଇମ୍ ଦେଖଲେ, ତ ସେକେଣ୍ଡ ଟାଇମ୍ ଟିକେ ଭଲ୍ କରବାର୍ ଲାଗି ଚେଷ୍ଟା କରିଥିଲେ ସେ ଜାଗାନେ। ଓହୋ। ତ ସେ ଜାଗାନେ ଭଲ୍ ହେଇଥିଲା ଆମର୍ ପ୍ରୋଗ୍ରାମ୍। ଫେର୍ 2 ନମ୍ବର ଷ୍ଟେଜ୍ ହେଲା। 2 ନମ୍ବର ଷ୍ଟେଜ୍। ତାପରେ ଆର୍ ଗୋଟେ ଥର ଆମକେ ଡାକଲେ। ଓ, 3 ନମ୍ବର? 3 number round. 3 number ରାଉଣ୍ଡରେ ଆମେ ଫେର୍ ଥରେ ଗଲୁ। ସେ ଜାଗାନେ ବି ମତେ ମୁଙ୍ଗଝେର୍ ଗାଁର ଲୋକ୍ ସମସ୍ତେ ଖୁବ୍ ଭଲ୍ ପାଇବା ଦେଇଛନ୍ ଆର୍ ଆଗକେ ବି ଦେବେ। ତ ସେ ଜାଗାନେ 3 ନମ୍ବର ପ୍ରୋଗ୍ରାମ ବି କଲୁ ଆମେ। ଗୁଟେ ଜାଗାରେ ତିନିଟା ପ୍ରୋଗ୍ରାମ କରବାଟା ଏତେ ସହଜର କଥା ନାଇଁ ସେ। ନାଇଁ ସେ। ମାନେ ସେମାନକେ କେନ୍ତା ଇମ୍ପ୍ରେସ ନାଇଁ ଲାଗିଥିବା ସେ, ହଁ, ଆପଣ ନାଟକେ। ହଁ। ଫେର୍ ଥରେ ଆମକେ ଇନ ଆମର୍ ଦଶହରାରେ, ଆଜ୍ଞା। ଇ ଆମର୍ 5/10/2024। ସେନ ଆମକେ ଡାକିଥିଲେ, ଫେର୍ ଥରେ ଡାକଲେ, 4 number round. 4 number round. 4 number ରାଉଣ୍ଡରେ ମତେ ସେନ ହେଇଥିଲା। ବୋଲେ ଆପଣକେ ସେନେ ସବୁ ଲୋକ୍ ଭଲ୍ ପାଇବା ଦେଲେ, ପସନ୍ଦ କଲେ। ହଁ, ପସନ୍ଦ ବି କରିଥିଲେ। ତ ସେ ଜାଗାରେ ମତେ ଯେନ୍ ପ୍ରାଇଜର ବାବଦେ ଆପଣ କହେଲେ, ଆଜ୍ଞା। ସେ ଜାଗାରେ ମତେ ଫାଷ୍ଟ ଏଣ୍ଟ୍ରିରେ 12,700 ଟଙ୍କା ଦେଇଥିଲେ। ତ ଫ୍ରେଣ୍ଡସ୍ ମାନେ ଶୁନି ପାରୁଥିବେ କି ଫାଷ୍ଟ ଗଲେ, ସେକେଣ୍ଡ ଗଲେ, ଥାର୍ଡ ଗଲେ, ଫେର୍ 4 ନମ୍ବର ରାଉଣ୍ଡ, ଯେନ୍ଟା କି ଷ୍ଟାର୍ଟିଂରୁ କାର୍ତ୍ତିକ ପୂର୍ଣ୍ଣମୀ ତିନିଟା ରାଉଣ୍ଡ ଗଲା। ହଁ। ମାନେ 3 ବର୍ଷ, 3 ବର୍ଷ ନା? ନା, ଆମେ ବର୍ଷେ, 1.5 ବର୍ଷରେ ଆମେ ଚାରଟା ପ୍ରୋଗ୍ରାମ କରିଦେଇଥିଲୁ। ଓ ମାଇ ଗଡ୍, ବୋଲେ ମାନେ 1.5 ବର୍ଷ ଭିତରେ ଚାରଟା ପ୍ରୋଗ୍ରାମ। ଆମେ ମୁଙ୍ଗଝେର୍ ଗୋଟେ ଜାଗାରେ? ହଁ, ଗୋଟେ ଜାଗାରେ। ଆଉ ମାନେ ଫାଷ୍ଟ ପ୍ରୋଗ୍ରାମ ଦେଖିଲେ ଭଲ ଲାଗଲା। ହଁ। ଫେର୍ ସେକେଣ୍ଡ ଦେଖିଲେ ଭଲ ଲାଗଲା। ହଁ। ଫେର୍ ଥାର୍ଡ ବି ଦେଖିଲେ ଭଲ ଲାଗଲା। ଆଉ ଫୋର୍ଥରେ ଷ୍ଟାର୍ଟିଂ ଯେତେବେଲେ ହିରୋଇନର ଏଣ୍ଟ୍ରି ହେଲା, ସେତ୍କି ବେଲେ ସାଙ୍ଗେ ସାଙ୍ଗେ ହିରୋଇନର ପ୍ରାଇଜଟା ଆନାଉନ୍ସ କରାଗଲା। ହଁ, ଆନାଉନ୍ସ କରାଗଲା। କି 12,700 ଟଙ୍କାର ପ୍ରାଇଜ ଦିଆ ହେଇଥିଲା। ହଁ। ତ ନିହାତି ଦର୍ଶକ ମାନଙ୍କର ଗୋଟେ ଭଲ ପାଇବାର ଅଛେ, ସେଥିର୍ଲାଗି ଦେଇଥିଲେ। ଫେର୍ ଚାର୍ ଥର ସେମାନେ ପ୍ରୋଗ୍ରାମ ଦେଖିଲେ। ହଁ। ଆଉ ମାନେ ସେଥିର୍ଲାଗି ଆପଣକେ ବହୁତ ବଡ଼ ମାନେ କଂଗ୍ରାଚୁଲେସନ୍, ହଁ, କି ଏତେ ସୁନ୍ଦର ଗୋଟେ ପ୍ରାଇଜ ପାଇଲେ। କାଁ ଯେ କି ଆମେ, ୱେଲକମ୍। ଏତେ ଜାଗାରେ ଆମେ ନାଇଁ ଶୁନବାତା କି ଏମକା ନାଟର ଏମକା ହିରୋଇନ କି ଏମକା ଆକ୍ଟର ମାନେ ଏନ୍ତା ପ୍ରାଇଜ ପାଇଲେ। ହଁ, ଗୋଟେ ଜିନିଷ ସାର୍ଟିଫିକେଟ ଫାର୍ଟିଫିକେଟ ସବୁ ଜାଗାରେ ଦେସନ୍। ହଁ। କିନ୍ତୁ ଗୋଟେ ଏକ୍ସଟ୍ରା ଗୋଟେ କଳାକାରକେ ଦେବାଟା ଏତେ ସହଜର କଥା ନାଇଁ ସେ। ଯେନ୍ କଳାକାର କି ସବକର ଘରେ ଘରେ, ସବକର ଦିଲ୍ ନେ ଜାଗା ବନେଇଛନ୍ ସେ, ସେଥିର୍ ଲାଗି ମାନେ ସେ ଜିନିଷଟା ସବୁ ଲୋକ୍ ମାନେ ଖୁସିରେ ସେ ଜିନିଷଟା, ସେଟା ଗୋଟେ ଆପଣଙ୍କ ଲାଗି ଗୋଟେ ଆଶୀର୍ବାଦ ସେ। ହଁ, ମୋର୍ ଲାଗି ସେଟା ଗୋଟେ ଆଶୀର୍ବାଦ ହେ। ହଁ। ଆଉ ବହୁତ ବଢିଆ, ଆଗକେ ହେନ୍ତା ବହୁତ ମିଲବା ଆଜ୍ଞା ଆପଣକେ। ଇଟା ମୋର୍ ବି ଭଗବାନକେ ପ୍ରାର୍ଥନା କରବେ, ଆର୍ ଯେନ୍ ଦର୍ଶକ ବନ୍ଧୁମାନେ ଆପଣକେ ଯିଏ ପସନ୍ଦ କରସନ୍, ସେ ବି ନିହାତି ପ୍ରାର୍ଥନା କରବେ। ମା ମାଣିକେଶ୍ୱରୀ ଦ୍ୱାରା ସବୁ କିଛି ଆପଣଙ୍କଟା ହେବା। ତ ବହୁତ ବଢ଼ିଆ ଆଜ୍ଞା। ଏବେ ଗୁଟେ ଜିନିଷ ଜାନମା ଯେ କଳାକାର ଲାଇନ୍କେ ଆପଣକେ, କଳାକାର ଲାଇନ୍କେ ଯେନ୍ ଆପଣ ଆସଲେ, ତ ଇ କଳାକାର ଲାଇନ୍କେ ଆପଣକେ ଆସବାର ଲାଗି ଇଚ୍ଛା ଥିଲା କି ଇଚ୍ଛା ନାଇଁ ଥାଇ? ଇଚ୍ଛା ଦେଖନ୍। ଦେଖନ୍, ଇଟା ହେଲା ଆମର ଖୁଲା କଥା। ନାଇଁ, ଇଟା ଖୁଲା କଥା। ଯେତେବେଲେ ମୁଇଁ ଛୋଟଟା ଥିଲି, ହଁ, ସେ ଟାଇମ୍ରେ ମତେ ଟିକେ ଏନ୍ତା ପସନ୍ଦ ଲାଗୁଥିଲା ନା କରବା ଲାଗି। ଆଜ୍ଞା। ଯେହେତୁ ବଡ଼ ହେଇଗଲି, ଯେତେବେଲେ ମୁଇଁ +2 ପଢୁଥିଲି, ସେ ଟାଇମ୍ରେ ମତେ ହିରୋଇନ୍ ଲାଗି ଟିକେ ଟିକେ ଅଡ୍ ଫିଲ୍ ଲାଗୁଥିଲା। ଟିକେ ମୋକେ ହିରୋଇନ୍ ମତେ ଟିକେ ଏତ୍କି ସାଟିସ୍ଫାଇ ନାଇଁ ଲାଗୁଥି। କିଛି ସାଙ୍ଗସାଥି ମାନେ ବି କହୁଥିବେ। କହୁଥିବେ। ହଁ। ତ ହେଇ ହିସାବରେ ମତେ ଟିକେ ଏତ୍କି ସାଟିସ୍ଫାଇ ମୁଇଁ କରିପାରବି କି ନାଇଁ କରିପାରେ ବୋଲିକିନା ଡାଉଟ୍ରେ ଥିଲି। ତ ସେ ଟାଇମ୍ରେ ଆମର୍ କମଲ ଲୋଚନ, ଆମର୍ କନ୍ଦାବୁଟାର ସାର୍, ସେମାନେ ମତେ ଶିଖେଇଛନ୍। ଆରୁ ସେମାନେ ଏକା ଏନ୍ତା ମତେ କହେଲେ କି ନାଇଁ ନବୀନ, ତମେ ପାରବ, ଆର୍ ମୋର୍ ବିଶ୍ୱାସ ଅଛେ ବୋଲିକିନା ସେମାନେ କହିଥିଲେ। ଆର୍ ସେମାନେ ମତେ ସବୁ ଡ୍ୟାନ୍ସ ହଉ, ଗୀତ୍ ହଉ, ସବୁ ପ୍ରକାର ମତେ ସେମାନେ ଶିଖେଇଥିଲେ ଆମର୍ ଗାଁରେ ଏକା। ଓହୋ। ହଁ। ଘରର୍ ଲୋକର୍ ପୁରା ସପୋର୍ଟ ଅଛେ, ନାଇଁ? ହଁ, ଇନ ଘରର୍ ଲୋକ୍ ବି ସପୋର୍ଟ ଅଛେ। ଫେର୍ ଆମର୍ ଯେତେ ଆମର୍ ଗାଁର କଳାକାର ମାନେ ବି, ସେମାନେ ବି ସପୋର୍ଟ କଲେ ବୋଲିକିନା ମୁଇଁ ଆଗକେ ଆସି ପାରିଛେ। ବହୁତ ବଢ଼ିଆ। ତ ସାର୍, ଏବେ ଯେନ୍ ଆପଣ ଲଛିପୁର ନାଟରେ କାମ କରୁଛନ୍, ଇ ଲଛିପୁର ନାଟକେ ହାରାହାରି 4 ବର୍ଷ ହେଇଗଲା। 4 ବର୍ଷ ହେଇଗଲା। ଲଛିପୁର ନାଟ ଏବେ ଯେନ୍ ପିକଅପ୍ ନଉଛି, ଆଗାମୀ ଆର୍ କେତେ ବର୍ଷ ତକ୍ ଲଛିପୁର ନାଟ ଏନ୍ତା ପିକଅପ୍ ନବା? ଦେଖନ୍, ଇଟା ତ ଦେଖନ୍, ଏବେ ଆମେ ଯେତେ ବି କଳାକାର ଅଛୁନ୍, ମ୍ୟୁଜିକ୍ ଷ୍ଟାଫ୍ ଅଛୁନ୍, ସମସ୍ତେ ଆମେ ଫ୍ୟାମିଲି ଭଳିଆ ଅଛୁନ୍। ସେ ଫ୍ୟାମିଲି ଯଦି ଆମେ ଡିଷ୍ଟର୍ବାନ୍ସ ହେଇଯିବା କି ଆମେ ଭାଗ ଭାଗ ହେଇଯିବା ବେଲେ ଲଛିପୁର ନାଟର ବି ତାର ମାନେ ଇଏଟା କମିଯିବା। ଭାଙ୍ଗିଯିବା, କମିଟି। ଟିକେ ଭାଙ୍ଗିଯିବା। ଯେହେତୁ ଆମେ ଯେତେ ବି କଳାକାର ଏବେ ଅଛୁ, ଯଦି ଆମେ ଆଗକେ ବି ରହିମୁ, ପିକଅପ୍ଟା ସେନ୍ତା ଏକା ନେବା ଆଗକେ ବି। ତ ଦେଖୁନ୍ ଆଜ୍ଞା, ମୁଇଁ ଯେନ୍ତା କି ଶୁଣିଥିଲି ଯମୁନାବାଲ ନାଟ, ଯମୁନାବାଲ ନାଟ କିଛି ନାଇଁ ହେଲେ ବି ହାରାହାରି ଗୁଟେ 18 ବର୍ଷ ଖଣ୍ଡେ ହେଇଗଲାନ। ଏଟା ଏବେ ତକ୍ ବି ହାଇଲାଇଟ୍ରେ ଅଛି। ତ ସେନ୍ତା ମାନେ ଯମୁନାବାଲରୁ ବି ନୂଆ ନାଟ ଗୋଟେ ବାହାରି ବାହାରି ଯାଉଛି। ତ ଆପଣଟା ତ ବର୍ତ୍ତମାନ 4 ବର୍ଷ ହେଇଛେ। ତ ହେନ୍ତା କିଛି ଆପଣ ଶୁଣାଶୁନି କରିଛନ୍ କି ଆପଣଙ୍କ କମିଟି ଥ୍ରୁରୁ କି ଆଗାମୀ କେନ୍ ନାଟଟା, ଆମେ ଅଲଗା ନାଟ କେନ୍ ବହି କେନ୍ଟା ଆସ୍ବା କି କେନ୍ ଅଲଗା ନାଟ କରମୁ କି କାଣା, ହେନ୍ତା କିଛି ଆପଣ ଶୁଣିଛନ୍ କି ଇ ନାଟର ବାବଦରେ ଏକା ମାନେ ଚର୍ଚ୍ଚା ଚାଲିଛି? ନାଇଁ, ଆମର୍ ତ ଇ ନାଟର ଇଟା ତ ଆମର୍ 2-3 ବର୍ଷ କଣ୍ଟିନ୍ୟୁ ହେଇଯିବା। ତ ସେ ହିସାବରେ ଏବେ ତ ଆମେ ନାଇଁ ଭାବବାର୍ ତା। ଆଗକେ ବି ଯଦି ଭାବବେ ବେଲେ କହେବେ, ଗୁରୁ ଆଗେ କହେବେ। ହଁ, ନିହାତି। ହଁ। ଆଉ ବହୁତ ଖୁସି ଲାଗଲା ଆଜ୍ଞା କି ଆପଣକେ ଏଇନେ ମାନେ ଯେନ୍ଟା ଆମେ ୟୁଟ୍ୟୁବରେ ଦେଖିଥିଲୁ, ତ ଆଜି ମୁଇଁ ପାଇଲି ଆପଣକେ। ଆଉ ଏବେ ନେକ୍ସଟ କେନ୍ ଅଛି ପ୍ରୋଗ୍ରାମ? ନେକ୍ସଟ ଅଛେ ଆମର୍, ଆଜି ଏକା ଆମର୍ ଅଛେ କାନ୍ଦୁଲବନ୍ଧ ଗାଁରେ ଏକା ଅଛେ, ଆମର୍ ଗୁଡ଼ଛେଣ୍ଡିଆ ପାଖ। କାନ୍ଦୁଲବନ୍ଧ ଗାଁ। ହଁ। ତ ଫ୍ରେଣ୍ଡସ୍ ମାନେ ଦେଖୁନ୍, ମୁଁ ଭିଡ଼ିଓ ଆଜି ଛାଡ଼ିବି କି କାଲି ଛାଡ଼ିବି କି ପରଦିନ ଛାଡ଼ିବି, ସେଟା ତ କହି ନାଇଁ ପାରେ, କିନ୍ତୁ ମୁଇଁ ଯେନ୍ ଭିଡ଼ିଓ ଆଜି ସୁଟ୍ କରିଛେଁ, ସେଟା ହେଲା ମାନେ 26/11/2024ରେ ଆମର୍ ଗାଁ ପାଖେ ପ୍ରୋଗ୍ରାମ ଥିଲା। ଆଉ ଦାଦାକେ ଭେଟଲୁ ଆମେ 27/11/2024। ଆଉ ଆଜି କହୁଛନ୍ କି 27 ତାରିଖ ଦିନ ରାତି କେନ୍ ଗାଁ, କାନ୍ଦୁଲବନ୍ଧ? ହଁ, ଗୋଡ଼ଛିଣ୍ଡିଆ ପାଖ। ଗୋଡ଼ଛିଣ୍ଡିଆ ପାଖରେ ପ୍ରୋଗ୍ରାମ ହବା। ତ ବହୁତ ବଢ଼ିଆ। ଏବେ ଆର୍ ଗୋଟେ ଜିନିଷ୍ ମୁଇଁ ଆପଣଙ୍କୁ ପଚରାବି। ଆପଣ ଯେତେ ବି ମାନେ ନାଟ୍ୟ ଜଗତର ମାନେ ପ୍ରାୟ କଳାକାରକେ ଦେଖିଛନ୍, ୟୁଟ୍ୟୁବରେ ହଉ କି ଡାଇରେକ୍ଟ ରିଏଲ୍ ହଉ କି ଜାଣା ବି ହଉ, ତ ଆପଣ ଯେନ୍ତା ହିରୋଇନ୍ ରୋଲ୍ କରୁଛନ୍ ନାଟ୍ୟ ଜଗତରେ, ଆପଣକେ ମୁଇଁ ଏଇଟା ଆପଣଙ୍କର ଗୋଟେ ମାନେ ପର୍ସନାଲ୍ କଥା ପଚରୁଛେଁ, ଆର୍ ଗୋଟେ ମାନେ ଇଜି କ୍ୱେଶ୍ଚିନ୍ ବି ଆର୍ ଟିକେ କଷ୍ଟ ବି ଅଛେ। ତ ନାଟ୍ୟ ଜଗତରେ ଆପଣ ଯେନ୍ତା ହିରୋଇନ୍ ଗୋଟେ ବିୟୁଟି କୁଇନ୍, ତ ସେନ୍ତା ଆପଣକେ ନାଟ୍ୟ ଜଗତରେ କେନ୍ ହିରୋଇନ୍କେ ଭଲ୍ ଲାଗ୍ସି? ହିରୋଇନ୍ ଦେଖନ୍, ପ୍ରାୟ ହିରୋଇନ୍ ଅଛନ୍, ସମସ୍ତେ ତ ଭଲ୍ ଅଛନ୍ ବୋଲନୁ, ବୋଲେ ସମସ୍ତ କଳାକାରକେ ବି ଇଏ କରିକି ନି କହେବା। ନାଇଁ, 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 ହଁ। ଗୋଟେ ଜିନିଷ୍ ନାଇଁ ରହିସି କେଁ, ଆମର୍ ଫେଭରେଟ୍ ବୋଲବା ଜିନିଷ୍ ଗୋଟେ ବି ନାଇଁ ରହିସି କେଁ? ସେ ଜିନିଷ୍ ଆକାରେ ମତେ ମୋର୍ ଅପସନରେ ତିନିଟା ହିରୋଇନ୍ ଅଛନ୍, ମତେ ତିନିଟା ହିରୋଇନ୍ ଏକା ଭଲ୍ ଲାଗ୍ସି। କହ ନା ଆଜ୍ଞା। ବାକି ହିରୋଇନ୍ ମାନକେ ବି ଭଲ୍ ଲାଗ୍ସି, କିନ୍ତୁ ଦେଖନ୍, ଯେନ୍ଟା କି ମୋର୍ ଫେଭରେଟ୍, ସେମାନଙ୍କର ନାଁ ଏକା କହିଦଉଛେ। ଫାର୍ଷ୍ଟ ତ ମୋର୍ ଚନ୍ଦ୍ରମଣି ଦାଦା। ଚନ୍ଦ୍ର ଦାଦାକେ ମୋର୍ ଦିଲ୍ ସେ ନମସ୍କାର। ମତେ ନମସ୍କାର, ଆଉ ଦାଦାକେ ନମସ୍କାର। ମୋର୍ କଥା ଟିକେ ଶୁନ। ତମେ କହେବା ଆଗରୁ କହୁଛେଁ, ତମେ ବୋଧେ ସେ ଭିଡ଼ିଓ ଯେନ୍ ଏବେ ମୁଇଁ ଦେଖଉଥିଲି ଚିନୁ ଦାର ପଡକାଷ୍ଟ ଭିଡ଼ିଓ, ହଁ, ହଁ। ସେ ଭିଡ଼ିଓ ଫୁଲ୍ ନାଇଁ ଦେଖବା। ସେନେ ଚିନୁ ଦା ବି କହିଛନ୍ କି ମାନେ ଫେଭରେଟ୍ ଯଦି ହିରୋଇନ୍‌କେ ଯଦି ଧରାଯିବା କଲାକାର, ହଁ, ବୋଲେ ଏ ଚନ୍ଦ୍ରମଣି ସାର୍ ନାଁ ଧରଲେ। ଆଉ ଦାଦାର ନାଁ ସବୁଆଡ଼େ ଉଠ୍ସି। ଆକ୍ଚୁଆଲି ସେଟା ଗୋଟେ ରିଏଲ୍ କଲାକାର। ନିହାତି। ହଁ? ତାକର୍ କଲାକାରରେ, ତାକର୍ ସେ ଜୀବନ୍ତ କଲାକାର ବୋଲେ ତାର୍ ମାନେ ସେମାନେ ସେ ଜାଗାରେ ଯେନ୍ କଲାକାର ଦେଖାସନ୍, ସେ ଜାଗାରେ ସେମାନେ ହଜି ଯାଏସନ୍ ନା। ବହୁତ ବଢ଼ିଆ। ତ ଇଟା ଏକ ନମ୍ବର ସାନ୍ନୁ। ହଁ। ଏବେ ଆର୍ ଦୁଇଟା ଅଛନ୍। ଦୁଇଟା ଅଛନ୍ ଆମର୍ ଭଗବାନ ଦାଦା, ଯେନ୍ କି ଆମର୍ ବରକାନୀରେ କରସନ୍। ବରକାନୀ, ହଁ। ହଁ। ଆର୍ ଆମର୍ କଟପଦର ଯେନ୍ ଅଛନ୍ ଦୁର୍ଗେଶ ଦାଦା। ବହୁତ ବଢ଼ିଆ। ତିନିଟା ହିରୋଇନ୍ ଏକା ମୋର୍ ଫେଭରେଟ୍। ସେ ଦୁଇଟା କଲାକାରକେ ବି ମୋର୍ ଦିଲ୍ ସେ ଧନ୍ୟବାଦ। ଆର୍ ଆପଣର କଲା ଏନ୍ତା ହେଇକରି ସବୁବେଲେ ବଞ୍ଚି ଥାଉ। ତ ଇଟା ଆମେ ଦେଖଲୁ କି ଇଟା ଫିମେଲ୍ ଆକ୍ଟର। ହଁ। ଏବେ ଦେଖମା ମେଲ୍ ଆକ୍ଟର। ତ ମେଲ୍ ଆକ୍ଟର ନେ ଆପଣକେ କେନ୍ ହିରୋକେ ଭଲ୍ ଲାଗ୍ସି କି କେନ୍ ରଜା, ହେନ୍ତା ତ କିଛି ଥିବେ ନା? ଅଛନ୍। ଦେଖୁନ୍, ସମସ୍ତ ହିରୋ ତ ମୁଇଁ ତ କେବେ କିନ୍ ବେଲେ ଦେଖୁନ୍, ପ୍ରାୟ ହିରୋ ମନ ସାଙ୍ଗେ ମୁଇଁ ନାଇଁ କଲା। ଯେନ୍ ହିରୋ ମନ ସାଙ୍ଗେ ମୁଇଁ କରିଛେଁ, ସେମାନେ ଏକା ମୋର୍ ଫେଭରେଟ୍ ହେଇଛନ୍, ଆର୍ ସେମାନେ ଏକା ମୋର୍ ସାଙ୍ଗେ ବେଶୀ ସାଥ୍ ଦେଇଛନ୍। ହଁ। ଯେନ୍ତା କି ଆମ ଦେବେନ୍ଦ୍ର ଧୁରା ଦାଦା, ସେ ହଉଛନ୍ ମୋର୍ ୱାନ୍ ଆଣ୍ଡ ଓନ୍ଲି ଫେଭରେଟ୍। ଆର୍ ଆମର୍ ଯେନ୍ ଲଛିପୁର ନାଟରେ କରୁଛନ୍ ସୁବେଶ ଦାଦା, ସେ ଦାଦାକେ ନମସ୍କାର, ସେମାନେ ବି ମୋର୍ ଫେଭରେଟ୍। ବହୁତ ବଢ଼ିଆ। ଆଉ ଦେଖୁନ୍, ଏବେ ତ ଇଟା ଆମେ ଗୁଟେ କଲାକାରକେ ଦେଖଲୁ। ଇ ଭିତରେ ଆପଣଙ୍କର ଲଛିପୁର ନାଟ ହାଇଲାଇଟ୍ ଅଛି। ହଁ। ମାନେ ପପୁଲାର ଅଛି, ପୁରା ବଢ଼ିଆ ଏ ଲେଭେଲରେ ଅଛି। କିନ୍ତୁ ଆପଣକେ ମୁଇଁ ଗୁଟେ ଜିନିଷ୍ ପଚରାବି କି ଆପଣକେ କେନ୍ ନାଟ ଭଲ୍ ଲାଗ୍ସି? ଦେଖୁନ୍, ନାଟର କଥା କହେଲା କେ ବେଲେ ଦେଖୁନ୍, ମୁଇଁ ତ ପ୍ରାୟ ନାଟ ଦେଖସି। ପ୍ରାୟ ନାଟ। ଏନ୍ତା ଆମର୍ ଯେତେ ବି ନାଟ ଅଛି ଆମର୍ ଏଇ କଳାହାଣ୍ଡି ଏବଂ ଆମର୍ ଛତିଶଗଡ଼ ଯାହା ବି ହଉ, ମୁଇଁ ତ ସବୁ ନାଟକେ ଦେଖିଛେଁ। ହେଟା ତ ମୁଇଁ କହି ନି ପାରେ, ବାକି ସବୁ ନାଟ ତ ଇ ହିସାବରେ ଭଲ୍ ଅଛେ ବୋଲନି। ମତେ ହେଲେ ବି କେନ୍ଟା ଗୋଟେ ଫେଭରେଟ୍ ଥିବା? ଫେଭରେଟ୍ ବେଲେ ଦେଖୁନ୍, ମୁଇଁ ଗୋଟେ ନାଟକେ ପ୍ରାୟ ବେଶୀ ଟାଇମ୍ ଦେଖସି, ସେଟା ହେଉଛେ ବରକାନୀ ନାଟକେ। ବରକାନୀ ନାଟ, ହଁ। ବହୁତ ବଢ଼ିଆ। ବୋଲେ ଆମେ ଦର୍ଶକ ବନ୍ଧୁ, ଆଜ୍ଞା କଥା ଜାନି ପାରିଲୁ ଯେ ଆଜ୍ଞାର ଫେଭରେଟ୍ ନାଟ ହେଲା ବରକାନୀ ନାଟ। ବହୁତ ବଢ଼ିଆ। ବରକାନୀ ନାଟ ମତେ ବି ବହୁତ ଭଲ୍ ଲାଗ୍ସି। ଆଉ ବହୁତ ବଢ଼ିଆ ଆଜ୍ଞା, ଆପଣର ମାନେ ଗୋଟେ ମୋର୍ ଯେନ୍ ଯେନ୍ କୋଶ୍ଚିନ୍‌ର ସୱାଲ ଥିଲା, ଆପଣ ସେଟା ଜବାବ ଦେଲେ, ବହୁତ ବଢ଼ିଆ। ଆଉ ଇ ଆଗାମୀ ଯଦି ଦିନରେ କେବେ ମୌକା ମିଲବା, ତ ଆମେ ଆର୍ ଥରେ ହେନ୍ତା ମିଟ୍ କର୍ମା, ଭେଟ୍ମା କି ଭ୍ଲଗ୍ ବନାମା କି ଯେକୌଣସି ଭିଡ଼ିଓ। ତ ଆପଣର ମୁଁ ବହୁତ ଗୁଡ଼ା ସୁଟିଂ କରିଛେ, ଖାସ୍ କରି ଆପଣର ସୁଟିଂ କରିଛେ। ତ ସେଟା ତ ଭିଡ଼ିଓ ଛାଡ଼ବି ଏକା। ଆଉ ଚେଷ୍ଟା କରିବି କି ଆଜି ଏକା ମୁଇଁ ମାନେ ସନ୍ଧ୍ୟା ଭିତରେ ଭ୍ଲଗ୍ ଛାଡ଼ବାର୍ ଲାଗି। ହଁ। କିନ୍ତୁ ଏ ସତ୍ କହେବାର୍ ଗଲେ ମୁଇଁ ଟିକେ ବୋଲେ ଅନିଦ୍ରା ଟିକେ ନାଇଁ ରହିପାରେ। ଟିକେ ଶୁଇ ଶୁଆ ଦେସି, ତ ହେଥିଲାଗି ଲେଟ୍ ହେଇଯାଏସି ମୋରଟା। ଆଉ ବହୁତ ବଢ଼ିଆ, ଆପଣ ମତେ ଟାଇମ୍ ଦେଲେ। ସେଥିଲାଗି ଦେଖନ୍, ମୋର୍ ପାଖେ ତ ହେତ୍କି ସେ ମାନେ ପ୍ରାଇଜ୍ ଦେବାର ହେତ୍କି ପାୱାର ନାଇଁ ନା, ଦମ୍ ନାଇଁ ନା, ସେ ଜିନିଷଟା ମୁଇଁ ଆପଣକେ ନାଇଁ ଦେଇପାରେ, ସେଥିଲାଗି ମତେ କ୍ଷମା କରିବେ। ବାକି ମକେ ଟିକେ ଟାଇମ୍ ଦେଲେ, ସେଥିଲାଗି ଆପଣକେ ଦିଲ୍ ସେ ଧନ୍ୟବାଦ। ଆଉ ମୁଇଁ ଆଶା କରିବି କି ଆପଣର ଏଇ କଲାଟା ଏନ୍ତା ହେଇକରି ବଞ୍ଚିଥାଉ, ଲଛିପୁର ନାଟଟା ଆର୍ ବି ଯୋଉ ଯେ କି ମୁଇଁ ଯେତେବେଲେ ମ୍ୟାରେଜ୍ କରିବି, ମୋର୍ ପିଲା ଛୁଆମାନେ ଦେଖବେ, ହେତ୍କି ଦିନ ତକ୍ ଯାଉ। ଏ ଲଛିପୁର ନାଟଟା ହେତେ ତକ୍ ଥାଉ। ହଁ। ଇଟା ମୋର୍ ଆଶା ଅଛେ, ଆରୁ ମୋର୍ ବିଶ୍ୱାସ ଅଛେ କି ଥିବା ବୋଲି। ଆଉ ଯେହେତୁ ଆପଣ ହେନ୍ତା ସୁନ୍ଦର ସୁନ୍ଦର କଲାକାର ଯେନ୍ ଅଛନ୍, ସେଥିଲାଗି ବହୁତ ଭଲ୍ ଲାଗ୍ସି। ତ ଯିବାର ଆଗରୁ ଆଜ୍ଞା ମୋର୍ ଗୁଟେ ରିକ୍ୱେଷ୍ଟ କି ଆମର୍ ଦର୍ଶକ ବନ୍ଧୁ ମାନେ ଯେନ୍ ପଡକାଷ୍ଟ ଭିଡ଼ିଓ ଦେଖୁଛନ୍, ତ ଇ ଭିତରେ ଆପଣର ଯେନ୍ ହିରୋଇନ୍ ରୋଲ୍‌ର ଗୁଟେ 2-3 ମିନିଟ୍‌ର ଗୁଟେ ଗୀତ ଗୁଟେ ଗାଇଦିଅନ୍। ହେଟା ଏକା ମୋର୍ ରିକ୍ୱେଷ୍ଟ, ଯେହେତୁ ଏତ୍କି ଶୁନଲେ ଆମ ଦର୍ଶକ ବନ୍ଧୁ ମାନେ ଆପଣର ଗୁଟେ ଖୋଲା କଥା ଏତ୍କି ଜାନଲେ, ତାର୍ ସାଙ୍ଗେ ଆପଣର ଗୀତ ଗୁଟେ ବି ଶୁନୁନ୍, ସେଟା ମୋର୍ ଇଚ୍ଛା। ଠିକ୍ ଅଛି। ମୁଇଁ ଯେତେବେଲେ ମୁଇଁ ଉଦ୍ୟାନ ବୁଲି ଯାଉଛେ, ସେ ଟାଇମ୍‌ରେ ମୋର୍ ଗୀତ ଗୁଟେ ଅଛି। ଆଜ୍ଞା। ସେନ ସମ୍ବଲପୁରୀ ଏନ୍ତା ହଁ, ହଁ, ଅଛି। ଏକଦମ ବଢ଼ିଆ। ତ ସେ ଗୀତ ମୁଇଁ କହି ଦଉଛେ। ଦେଖ ଦେଖ ଲୋ ସଖୀ ଏଇ ଫୁଲ ଉଦ୍ୟାନ, ଦେଖ ଦେଖ ଲୋ ସଖୀ ଏଇ ଫୁଲ ଉଦ୍ୟାନ, ଫୁଲ ଫୁଟି ସତେ ଲୋ ସଙ୍ଗାତେ ଦିଶେ କେତେ ଶୋଭନ, ଫୁଲ ଫୁଟି ସତେ ଲୋ ସଙ୍ଗାତେ ଦିଶେ କେତେ ଶୋଭନ। ଜୁଇ ଯାଇ ଲୋ ଜୁଇ ଯାଇ, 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 ଫୁଲ ଫୁଟି ସତେ ଲୋ ସଙ୍ଗାତେ ଦିଶେ କେତେ ଶୋଭନ, ଫୁଲ ଫୁଟି ସତେ ଲୋ ସଙ୍ଗାତେ ଦିଶେ କେତେ ଶୋଭନ। ବହୁତ ବଢ଼ିଆ ଆଜ୍ଞା। ଆଉ ମୋର୍ ଗୋଟେ ରିକ୍ୱେଷ୍ଟ ମାନଲେ, ସେଥିଲାଗି ଆପଣଙ୍କୁ ଦିଲ୍ ସେ ଧନ୍ୟବାଦ। ଆଉ ଫ୍ରେଣ୍ଡସ୍ ମାନେ, ଆଜି ତ ଆମେ ଦାଦାର କିଛି ଲୁକା କଥାକେ ଆଜି ଆପଣ ପାଖେ ଆମେ ମାନେ କହିଦେଲେ ଯେତେ ବି, ମାନେ ଖୁଲା କଥା ଏଇଟା, ଯେତେ ବି ତାକର୍ ଭିତରେ ଥିଲା, ମାନେ ତାକର୍ ନେ କାଣା ଘଟଣା ଘଟିଛେ, ଷ୍ଟ୍ରଗଲ୍ କେନ୍ତା କରିଛନ୍, ପ୍ରାଇଜ୍ କେନ୍ତା ପାଇଥିଲେ, ସବୁ କିଛି କହିଲେ। ସେଥିର୍ଲାଗି ଦାଦାକେ ବହୁତ ବହୁତ ଧନ୍ୟବାଦ। ତ ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓଟା ଏତ୍କି ହିଁ ଥିଲା। ଆଉ ଆଶା କରୁଛେ କି ମୋର୍ ଭିଡ଼ିଓ ଆପଣମାନକେ ଭଲ୍ ହିଁ ଲାଗିଥିବା। ଆଉ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ଗୋଟେ ଲାଇକ୍ କରନ୍, ଗୋଟେ ସେୟାର କରନ୍, ସବସ୍କ୍ରାଇବଟା ବଢ଼େଇ ଦିଅନ୍ ଆଉ ବେଲ୍ ଆଇକନ୍ଟା ବଜେଇ ଦିଅନ୍। ଆଉ ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓରେ କିଛି ଗଲତି ଥିବା ବୋଇଲେ ମତେ ଛୋଟିଆ କମେଣ୍ଟ କରିବେ, ଯେନ୍ଟାକି ମୁଁ ବହୁତ ଜଲ୍ଦି ସୁଧରେଇ ପାରବି। ତ ରହିଲି ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ବହୁତ ବହୁତ ଧନ୍ୟବାଦ।